ପୁରା ଆଗଲେ ଯେନ୍ତା ଲାଗୁଥିଲା, ଇହାଦେ ଟିକେ ଭଲ ଲାଗୁଛେ ତ? ଯାହା ବି ହଉ, ଭଲ ହେଇଯିବ, ଚିନ୍ତା ନାଇଁ କର। ହଁ, ମାନିକି ଆସିଛ। ଠିକ ଠିକ ଠିକ। ଆଜ୍ଞା ମାନେ, ଏଇଟା ହଉଛି ବାନ୍ଧୁପାଲିର ଘଟଣା। ଇ ଜାଗାରେ ବାନ୍ଧୁପାଲି ଗାଁରେ ଗୋଟେ ମାଉସୀ କେ ବରଦାନ ମିଳିଛି। ମା ଦେବୀ ତାଙ୍କୁ ବରଦାନ ଦେଇଛନ୍। 16ଟା ଦେବୀ ମିଶିକିରି ବରଦାନ ଦେଇଛନ୍। ଲୋକେ କହିବାର ହିସାବେ ଇ ଗାଁନ ମାଉସୀ ଯାହାକେ ବି ଫୁକି ଦଉଛନ୍, ସେ ସାଙ୍ଗେ ସାଙ୍ଗେ ଭଲ ହେଇଯାଉଛନ୍। ମୁକ, ବଧିର, କଣା, କୁଜା, କେପା, ଛୁଟା ସମସ୍ତେ ସବୁ ଦୁରିଆ ଗାଁରୁ ଆସୁଛନ୍। ରୋଡ଼ ରାସ୍ତାଘାଟ ପୁରା ତାଙ୍କର ଗାଁରେ ଏବେ ଜାମ୍ ହେଇଗଲାନ। ଗାଁ ଖୁଲିରେ ରହିବାର୍ ଲାଗି ବି ଜାଗା ନାଇଁନ। ବହୁତ ଦୂରରୁ ଲୁକେ ଇନଙ୍କ ଫୁକେଇ ହେବା ଲାଗି ଆସୁଛନ୍ ଆରୁ ମାଙ୍କର ଆଶୀର୍ବାଦ ପାଇକିରି ଲୁକେ କହିବାର ହିସାବେ ସମସ୍ତେ ଠିକ୍ ହେଇଯାଉଛନ୍। ଆଉ ସମସ୍ତେ ଭଲ୍ ହେଇ ସାରିଲା ପରେ ମାଙ୍କର ଆଶୀର୍ବାଦ ନେଇକିରି ସମସ୍ତେ ଚାଲି ଯାଉଛନ୍। ସେ ବୁଢା ବସି ବି ନାଇଁ ସକୁଥାଇ କି ଠିଆ ବି ନାଇଁ ପାରୁଥାଇ। ଭିତରକେ ବୋହିକିରି ନେଲେ। ସେନୁ ଦେଖେଇକିରି ମାଙ୍କର ନୁ ଦୁଇ ଲୋକ ଦୁହି ଡେନାକେ ଧରଲେ ଯେ ବୁଢା ଚାଲି ଚାଲି ନିଜେ ଆଇଛନ୍। ଆମେ ଦୁହି ଆଖି ଦେଖିଛୁ ଆଜ୍ଞା। ଆଜ୍ଞା ମାନେ, ବହୁତ ଲୋକେ ବହୁତ କଥା କହୁଛନ୍, ହେଲେ ଯେନ୍ ମାନେ ବି ସେ ଜାଗାକେ ଯାଇଛନ୍, ଫୁକେଇ ହେଇଛନ୍, ମା ଦେବୀଙ୍କର ଆଶୀର୍ବାଦ ପାଇଛନ୍, ସେମାନଙ୍କର କହିବାର ହିସାବେ ସେମାନେ ବହୁତ ବଢ଼ିଆ ହେଇଛନ୍ ଆର୍ ଧୀରେ ଧୀରେ ଠିକ୍ ହେବାକେ ଯାଉଛନ୍। ଇଥିକେ ନେଇକିରି ଆପଣମାନଙ୍କର କମେଣ୍ଟ କାଣା, ଆପଣମାନଙ୍କର ରାୟ କାଣା, ଟିକେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଆଉ ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍।